ଜୁହାର, ଜୟ ମା ସମଲେଇ, ଗୁଡ୍ ମର୍ଣ୍ଣିଂ। ଆଉ ଆଜି ହଉଛେ ବିଶ୍ୱକର୍ମା ପୂଜା, ତ କେଡ଼େ ସୁନ୍ଦର କରି ସଜେଇଛନ୍ ଦେଖୁନ୍। ବିଦ୍ୟୁତ ସେବା କେନ୍ଦ୍ର, ଯେନ୍ଟା କି ପ୍ରାଇଭେଟ ବସ୍ ଷ୍ଟାଣ୍ଡ ଠାନେ ଅଛି, ପୁରୁଣା ପ୍ରାଇଭେଟ ବସ୍ ଷ୍ଟାଣ୍ଡ। ଆଉ ଏଇଟା ହଉଛେ ଗଭର୍ନମେଣ୍ଟ ଆୟୁର୍ବେଦିକ କଲେଜ, ଦେଖି ପାରୁଛନ୍ କେଡ଼େ ବଡ଼ ହେଇକରି ଅଛେ। ତ ଆମେ ଇଆଡ଼େ ଆକ୍ଚୁଆଲି ଯାଉଥିନୁ ଗୁଟେ ଜାଗାକେ, ତ ଆମର୍ ପ୍ଲଟ୍ ଆଡ଼େ ଟିକେ ବୁଲି ବୁଲା ଯାଉଥିନୁ। ଏଇଟା ସକାଲ ସକାଲ, ତ ଭିଉ ଦେଖୁନ୍ କେଡ଼େ ସୁନ୍ଦର ଦିଶଛେ। ଆଉ ଏଇଟା ଯାଏସୁଁ ହେ ବୁଲି ବୁଲା କରି ଟିକେ ଆଏମୁ ବୋଇଲୁ ଆରୁ ଯାଇଥିଲୁ। ଏନ୍ତା ଛୁଟି ଥିଲେ ମିଷ୍ଟରଙ୍କ ସାଙ୍ଗେ ଟିକେ ଯାଏସି ନ ଇଆଡ଼େ ସିଆଡ଼େ ବୁଲି, ଛୁଆମାନେ ସ୍କୁଲ ଯାଇଥିଲେ। ଆଉ ସିଆଡ଼ୁ ଆସ୍ଲା ବେଲକେ ନା ଏଇଟା ଆମେ ପଲେଇ ଆସିଥିଲୁ, ମାନେ ଟାଙ୍ଗେଶ୍ୱର ମନ୍ଦିର ଯେନ୍ ଅଛି ଆମର୍ ତୁଳସୀ ନଗରରେ, ତ ସେନୁ ଏଇଟା ଟାଙ୍ଗେଶ୍ୱର ମନ୍ଦିର ସାମ୍ନାରୁ ଏଇଟା ସେ ଇହାଦେ ପୂଜାପୂଜି କରବାର୍ ଲାଗି ଗଲେ। ତ ସେଥିର ଲାଗି ଏଇଟା ସବୁ କାଣା କି ନଡ଼ିଆ ତ ଆନିଥିଲେ ନ, ଇଟା ସେ କପଡ଼ା ନିକେ ଗାଡ଼ିରେ ବାନ୍ଧବାରଟା, ସେ କପଡ଼ା କୁପଡ଼ି ଇଟା ଘିନା ବିକା କଲୁ। ଆଉ ତାପରେ ଫେର୍ ଇଟା ଆସ୍ଲୁ। ଆସ୍ଲା ପରେ ଇଟା ଗାଡ଼ି ଗୁଡ଼ା ଧୁଇ ସାରଲେ ମିଷ୍ଟର, ଆଉ ତାପରେ ଇଟା ପୂଜା ବିଧି କରି ଦଉଛନ୍। ଆଉ ମୁଇଁ ଘରର୍ ପୂଜା କରିଦେଲି, ଆଉ ମିଷ୍ଟର ଇଟା କରୁଛନ୍ ଗାଡ଼ି ପୂଜା। ତ ଗାଡ଼ି ଇହାଦେ ତ ଆମର୍ ଗୋଡ଼ ହେଇଛେ, ଯାହାର୍ ବି କଥା କହୁନ୍, କେହି ଆର୍ ଖାଲି ପାଦେ କେନ୍ ମାନେ ଚାଲିକରି ଆର୍ କାହିଁ ଯିବାର୍ ଲାଗି ନାଇଁ ଚାହେଁବାର୍। କି ଆଗରୁ ଦେଖୁନ୍ ଯେନ୍ତା ଆଗର୍ ଲୋକ୍ ଚାଲି ଚାଲି ଯାଉଥିଲେ, ତାପରେ ହେଲା ଶଗଡ଼ ଗାଡ଼ି, ଶଗଡ଼ ଗାଡ଼ିରୁ ହେଲା ତାପରେ କାଣା କି ସାଇକେଲ୍, ସାଇକେଲ୍ରୁ ହେଲା ସ୍କୁଟର, ସ୍କୁଟରରୁ ହେଲା ତାପରେ ବାଇକ୍, ବାଇକ୍ରୁ ଫେର୍ ସ୍କୁଟି, ଇହାଦେ ଫେର୍ ଫୋର୍ ହ୍ୱିଲର୍। ତ ଫୋର୍ ହ୍ୱିଲର୍ ତ ଟାଉନ୍ ଭିତରେ ହେନ୍ତା ମାନେ ପାଖର୍ ଆଖର୍ ଦୁକାନ ବଜାର ଗଲେ ତ ନେଇ ହୁଏ, ଦୁରିଆ ରାସ୍ତା ଗଲେ ଯାଇକରି ଫୋର୍ ହ୍ୱିଲର୍ ନିଆ ହେସି। ତ ହେନ୍ତା ଇହାଦେ ଆମର୍ ଗୋଡ଼ ହଉଛେ ଏଇଟା ଆମର୍ ସ୍କୁଟି ଆଉ ବାଇକ୍। ତ ସେମାନଙ୍କୁ ହେଟା ଇଞ୍ଜିନ୍କେ ପୂଜା କରବାର୍ ଲାଗି, ମାନେ ଇଞ୍ଜିନ୍ ଭଲ୍, ମାନେ ତାଙ୍କର୍ ଆଶୀର୍ବାଦ, ବିଶ୍ୱକର୍ମାଙ୍କର୍ ଆଶୀର୍ବାଦ ରହେବା ବୋଲିକିରି ପୂଜା କରାହେସି। ତ ଆପଣମାନେ ଏଇଟା ଦେଖି ପାରୁଥିବେ, ପୁରା ଗାଡ଼ିକେ କେଡ଼େ ସୁନ୍ଦର କରି ପୂଜା ପୂଜି କରିଦେଲେନ। ଆଉ ସବୁ ଏଇଟା ପୂଜା କରିକରି ଆଲତି ଫାଲତି ସବୁ କରିକିରି କରୁଛନ୍। ଆଜ୍ଞା ବଢ଼ିଆ କରି ପୂଜା କରସନ୍। ଆଉ ତାଙ୍କର୍ ମନ୍ତ୍ର ଶ୍ଲୋକ ତ ନେଇ କହୁନ, ଯେଡ଼େ ସୁନ୍ଦର କରି କହସନ୍ ଯେ କେଭେ ଗୁଟେ ଯଦି ପୂଜା କରୁଥିବେ ବୋଇଲେ ଭିଡ଼ିଓ କରି କରି ଆପଣମାନଙ୍କୁ ଦେଖେଇଦେମି। ତାପରେ ଏଇଟା ନଡ଼ିଆ ଗୁଟେ ଫଟାଲେ ଯେ ବୋଲଛନ୍ ପୁରା ଦୁଇ ଫାଲ୍ ହେଲା, ପୁରା ସମାନ କରି। ତ ଏନ୍ତା କରି ଏଇଟା ପୂଜା ବିଧି କଲୁ। ତାରପରେ ଏଇଟା ପଲେଇ ଆସିଲୁ ଦୁର୍ଗା ମନ୍ଦିର ସକାଳୁ ସକାଳୁ, ଏଇଟା ସବୁ ପୂଜା ବିଧି ସରିଲା ପରେ। ତ ଆକ୍ଚୁଆଲି ନା ଦୁର୍ଗା ମନ୍ଦିରକେ ଆସ୍ଲୁ, ଏଇଟା ପୂଜା ବିଧି ଟିକେ କଲୁ। ଆଉ ଏଇଟା ମା'ଙ୍କର୍ ଠାନେ ଗୁହାରି କଲୁ। ଆରୁ ସଂକ୍ରାନ୍ତି ଦିନଟା ପରେ ଯେନ୍ତା ହିସାବରେ କଟ୍ଲେ ପରେ ମାସ ଯାକ ହେନ୍ତା କଟ୍ସି, ମାନେ ଭଲ୍ସେ ଯଦି ସଂକ୍ରାନ୍ତି ଦିନ ଭଲ୍ସେ କଟ୍ଲା ବେଲେ ମାସ ଯାକ ଭଲ୍ସେ କଟ୍ବା। ତ ସେଥିର ଲାଗି ବୋଲଛନ୍ ଏଇଟା ଆସ୍ଲୁ, ମା ଠାନେ ଟିକେ ଦର୍ଶନ କରିକିରି ଇ ମାସଟା ଭଲ୍ କରି ନେମା ବୋଲିକରି କହେଲୁ। ଆଉ ଏଇଟା ଦେଖୁନ୍ ସବୁ ଚଢ଼ାଲାଟା, ମାନେ ଏଇଟା ମହାପ୍ରଭୁଙ୍କୁ ଯେନ୍ ନି ଦିଆ ହେଇଥିସି କେଁ, ଏଇଟା କାଢ଼ି କରି ଦଉଛନ୍, ମାନେ ସିନ୍ଦୁର ସୁନ୍ଦ୍ରା, ମହାପ୍ରଭୁର ଫୁଲ ଏଇଟା ଦଉଛନ୍ ସବୁ। ତ ଆକ୍ଚୁଆଲି ନା ଏଇଟା ମୁଇଁ ଯାଇଥିଲି, ନବରାତ୍ର କର୍ମି ବୋଲି ଭାବୁଛେଁ ବେଲେ ଅଖଣ୍ଡ ଦୀପ ଜାଳବାର୍ ଲାଗି ଯେନ୍ ବୁଝାବୁଝି ଆକ୍ଚୁଆଲି କରି ଯାଇଥିଲୁ ମୋର୍ ମିଷ୍ଟର ଆଉ ମୁଇଁ, ଆଉ ମହାପ୍ରଭୁର ଦର୍ଶନ ବି କଲୁ। ଆଉ ଏଇଟା ଆକ୍ଚୁଆଲି ବୁଝାବୁଝି କଲୁ, ଅଖଣ୍ଡ 9 ଦିନଟା 2101 ଟଙ୍କା ନେମୁ ବୋଇଲେ। ତ ସେମାନଙ୍କର ମାନେ କାଚି, ଘିଅ, ବତି ସବୁ ତାଙ୍କରଟା ନ, ଖାଲି ହେଦିନ ଯିମୁ, ଯେନ୍ ଦିନ ବସା ହେବା ସେଦିନ ଯିମୁ ଆଉ ସଂକଳ୍ପ ହେଇକରି ଅଖଣ୍ଡକେ ଥୁଇଦେମୁ। ଇଟା ପଲେଇ ଆସ୍ଲୁ ନ ଆମେ ମନ୍ଦିରରୁ ଯେନ୍ ଯାଇଥିଲୁ, ଦୁର୍ଗାଙ୍କର ଦର୍ଶନ କଲୁ ସକାଳୁ, ଭଲ୍ ଲାଗଲା। ଆଉ ପୂଜା ବିଧି ବି ଇଟା କରାହେଲାନ। ଆଉ ଇହାଦେ ଇଟା ଖାଉଛୁଁ, ଦେଖୁନ୍। ଇଟା ଚା ଆଉ ପୁରୀ ଇଟା, ଆଉ ନିକେ ନଡ଼ିଆ ଇଟା ଯେନ୍ ଭୋଗ ଲଗା ହେଇଥିଲା ଆମର୍ ଦୁର୍ଗାଙ୍କର୍ ଠାନେ, ତ ସେଟା, ଆଉ ଇଥିରୁ ଟିକେ ଫେର୍ ଛିଡ଼େଇ କରି ଖାଇଲିନ। ଇହାଦେ ଯିମା ରନ୍ଧା ବଢ଼ା କରି। ତ ଦେଖୁନ୍, ଇଟା ମୁଇଁ ପରଝି ପୁରଝା ଦେଇଛେଁ ଜିରା ଜୁରି, ଆଉ ଇଟା ଖିଚଡ଼ି କରମି ଆଉ ପାତଲଘଣ୍ଟା ଖଟା। ଆଉ ଦେଖି ପାରୁଛନ୍, ଆଲୁ ଫୁଲକୁବି ଆଉ ଚନାକେ ତରକାରୀ କରଛେଁ ଆଉ ଭାଜି ଶାଗ୍ କରଛେଁ। ଆକ୍ଚୁଆଲି ନା ସଂକ୍ରାନ୍ତିରେ ଆମେ ଅରୁଆ ନାଇଁ ଖାଉଁ, ବାକି ଇଟା ମୋର୍ ସାନ୍ ମାମୁଁ ଶ୍ୱଶୁର ଆସିଥିଲେ, ତ ସେଥିର ଲାଗି କରିଥିଲି, ମାମୁଁ ବୋଇଲେ ଅରୁଆ ଖାଏମି। ତ ତାପରେ ଇଟା ବହୁତ ଭୋକ୍ ଲାଗିଥିଲା ନ, ଛୁଆମାନେ ବି ଆସିଥିଲେ ନ, ଯାଏସୁଁ ଖାଇଦେମୁ। ଖାଇ ଖୁଆ ସାରଲା ପରେ ଇଟା ଶୁଇ ଦେଇଥିଲୁ। ଉଠଲା ପରେ ଇଟା ଦିଶୁ ଟିକେ ମୋର୍ ସାଙ୍ଗେ ଲାଡ଼ ଗେଲ ହେଇଯାଉଛେ। ଇଟା ଇହାଦେ ଟିଉସନ୍ ଯିବେ ଦୁଇ ଭଉଣୀ ଯାକ, ତ ଇଟା ଉଠଲା ଆର୍ ମୋର୍ ଠାନେ ଟିକେ ଗେଲ ହଉଛେ। ଦୁଇ ଭଉଣୀ ଯାକ ଆସ୍ଲେ ଘେ ଏନ୍ତା ହେସନ୍ ମୋର୍ ଠାନେ। ଆଉ ତାର୍ ବାପା ଥିଲେ ତାର୍ ବାପା ଠାନେ ଲଟକି ଥିସନ୍ ନ। ତ ଇଟା ଦେଖୁନ୍, ଆଜି ତାର୍ ବାପା ଦୁଇପହରେ ଥିଲେ, ଯେହେତୁ ଛୁଟି ଆଇଥିଲା ତାଙ୍କର୍ ଇଥର ବିଶ୍ୱକର୍ମା ପୂଜାର ଲାଗି, ତ ସେ ଥିଲେ ଆଜି। ତ ଇଟା ବାହାରି ପଡ଼ଲେ ନ ଛୁଆମାନେ ଟିଉସନ୍ ଯିବାର୍ ଲାଗି। ତ ଇଟା ରୋଡ କ୍ରସ୍ କରୁଛନ୍ ଇହାଦେ। ଆଉ ତାପରେ ଏଇଟା ଦେଖୁନ୍, ରାତିର ଡିନର ବନଉଛେଁ। ତ ଡିନରରେ ଆଜି ନା ଖିଚଡ଼ି ଥିଲା, ଖିଚଡ଼ି, ଖଟା ଏଇଟା ଥିଲା, ତରକାରୀ ବି ଥିଲା। ବେଲେ ଏଇଟା ଛୁଆମାନେ ବୋଇଲେ, "ମା, ଆଲୁ ପରଟା କରିଦିଅ" ବୋଇଲେ। ତ ଏଇଟା ମୁଇଁ ଆଲୁକେ ଏନ୍ତା ସନ୍ତଲି ଦଉଛେଁ ବୋଲୁନ୍ ତ, ଏନ୍ତା ସାଧା ଚିଟକିଲାଟା ବି ହେସି, ବାକି ମୁଇଁ କାଁ କଲି ନା ଟିକେ ସନ୍ତଲି ଦେସି ଯେ ଭଲ୍ ଲାଗ୍ବା ବୋଇଲି। ଆଉ ଏଥିରେ ଜିରା ଟିକେ ପରଝି ଦେଇଛେଁ, ପିଆଜ ଟିକେ ପରଝି ଦେଇଛେଁ। ଆଉ ଯେହେତୁ ସଂକ୍ରାନ୍ତି ନି ମାନୁ ବୋଲୁନ୍ ତ, ମାନୁଥିଲେ ତ ଲେସୁନ୍ କିଛି ନି କରିଥିତି। ବାକି ଏଥିରେ ପିଆଜ ଟିକେ ପକେଇ ଦେଇଛେଁ, ଅଦା ଟିକେ ପକେଇ ଦେଇଛେଁ, ଏନ୍ତା କରିକିରି ବୋଲଛନ୍ ଟିକେ ମସଲା ବନେଇ ଦେଇଛେଁ ଆଉ ଆଲୁର ମସଲା। ଆଉ ତାପରେ ଲାଷ୍ଟରେ ଏଇଟା ଧନିଆ ପତର ପକେଇ ଦଉଛେଁ। ଆଉ ଏଇଟା ସନ୍ତଲି ଦେଇକରି ଥୁଇଦେମା, ଏଟାକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ତ ଛୁଆମାନେ ତ ଏନ୍ତା ସାଧାଟାକେ ବି ନି, ଏନ୍ତା ମସଲା ବାଲା ସାଧାଟାକେ ବି ଖାଇଦେମୁ ବୋଲସନ୍। ଅବଶ୍ୟ ନିକେ ଆଲୁ ଟିକେ ପାନିଆ ବାଗିର୍ ହେଇଗଲା ଯେ, ଏତ୍କି ନି ହେବାର୍ କଥା। ଆଲୁ ଟିକେ ଏଇଟା ହେଇଥିଲେ ଭଲ୍ ହେସି, ମାନେ ବେଶୀ ପୁରା ସିଝି ଯାଇଛେ ଏଇଟା ଆଲୁ। ଏତ୍କି ପୁରା ସିଝି ଗଲେ ଟିକେ ଭଲ୍ ନି ହୁଏ, ଷ୍ଟଫିଂ ଦେଲା ବେଲକେ ବୋଲୁନ୍ ତ ଫାଟି ଫୁଟା ଯାଏସି, ଯେତେବେଲେ ଆଲୁ ପରଟା ବେଲଲା ବେଲକେ ବୋଲୁନ୍। ବେଲେ ବୋଲଛନ୍ ଇଟା ହେଇଗଲା ରେଡ଼ି। ତାପରେ ଏଟାକେ ଥଣ୍ଡା କରବାର୍ ଲାଗି ରଖିଦେମା। ଆଉ ମୁଇଁ ତାପରେ ଯାଏସି ଘର୍ ଦୁଆର୍ ଏଟା ଟିକେ ସକଲା ସୁକଲି କରସି। ତାପରେ ଏଟା ଛୁଆମାନେ ବି ପଢ଼ାପୁଢ଼ି କରୁଛନ୍, ଏକ୍ଜାମ୍ ଆସ୍ଲାନ ମୁଡ଼୍ ଉପରେ। ତ ମୁଇଁ ବୋଲଛେଁ ବିନା ଟାଇମ୍ ୱେଷ୍ଟରେ ପଢ଼ାପୁଢ଼ି ଟିକେ କର ବୋଲିକରି କହୁଛେଁ ଯେ କାଁ କରବେ, ଛୁଆମାନଙ୍କର୍ ମନ୍ ସବୁବେଲେ ହେଲେ ପଢ଼ ପଢ଼ ବୋଲିକରି ହେଲେ କହି ହଉଛେ କେଁ? ତଥାପି ଦେଖୁନ୍, ସ୍କୁଲ୍ ଯାଉଛନ୍, ଟିଉସନ୍ ଯାଉଛନ୍, ତାପରେ ଆସ୍ଲା ପରେ ଟିକେ ହେଲେ ମାଇଣ୍ଡ ଫ୍ରେଶ୍ ନି କରବେ କେଁ? ତାପରେ ଫେର୍ ଯେନ୍ ଟାସ୍କ ପତର୍ ଅଛେ କରାକୁରି କର ବଲସି ମୁଇଁ ବୋଲଛନ୍। ତାପରେ ଏଇଟା ଆଇରନ୍ ଦେବାର୍ ଲାଗି କପଡ଼ା ତା ମାନେ ସବୁ କଚା ହେଇଥିଲା ବେଲେ ସେଟା ଯେନ୍ ଯେନ୍ଟା ଆଇରନ୍ ଦେବାଟା ଏଇଟା ବେଗ୍ରେ ଭରି ଦଉଛେଁ, ଦେଇଦେମା ତାହାକୁ ଫେର୍ ଆଇରନ୍ ଦେବାର୍ ଲାଗି। ଆଉ ଯେନ୍ଟା ସାଧା କାଚଲାଟା ମାନେ ଛୁଆମାନଙ୍କରଟା ଚଉଥି ଚୁତା କରି ଥୁଇ ଦଉଛେଁ। ଏନ୍ତା ଆରୁ କାଣା ଚାଲିଛେ ଜୀବନଟା ଏନ୍ତା। ଆଉ ଏଇଟା ସବୁକେ ରଖା ଥୁଆ କରି ସାରିଲା ପରେ ନା ମୁଇଁ ଇହାଦେ ଯିମି ଫେର୍ ରୁଟି କରବାର୍ ଲାଗି। ତ ଏଇଟା ଟାଇମ୍ ହେଇଯାଇଥିଲାନ, 9:30 ଉପରେ ବାଗିର୍ ହେଇଯାଇଥିଲାନ। ତ ଖାଲି ଏଇଟା କରବାର୍ ଥିଲା, ଆଲୁ ପରଟା କରବାର୍ ଥିଲା। ତ ସେଥିର ଲାଗି ମୁଇଁ ଟିକେ ଆଜି ହେତେ ହରବର ନାଇଁ ହଉଥି ରନ୍ଧା ବଢ଼ା କରବାର୍ ଲାଗି, ଯେହେତୁ ମିଷ୍ଟରଙ୍କ ଲାଗି ଖିଚଡ଼ି ଥିଲା, ସେ ଭାତ ଟିକେ ପସନ୍ଦ କରସନ୍, ଯେନ୍ତା କି କହିଛେଁ। ତ ଖିଚଡ଼ି ଥିଲା, ଖଟା ଥିଲା, ତରକାରୀ ବି ଥିଲା, ବେଲେ ହେଥିର ଲାଗି ହେତେ ହରବର ନାଇଁ ହେଇ। ଛୁଆମାନେ ଫେର୍ ଖାଇଥିଲେ, ଟିଉସନ୍ରୁ ଆସ୍ଲେ ଟିକେ ଯାହା ହେଲେ ଖାଏସନ୍। ବେଲେ ବୋଲଛନ୍, ଗରମ ଗରମ କଲେ ଗରମ ଗରମ ଖାଏବେ ବୋଲିକରି ହରବର ନାଇଁ ହଉଥି। ଏଟା ସବୁ ରଖା ଥୁଆ କରି ସାରିଲା ପରେ ନା ଯିମି ରୁଟି କରମି। ତ ଦିଶା ଦେଖୁନ୍, ତାର୍ ଆଇରନ୍ କପଡ଼ା ତା ବାହାର କଲା କେ ତାର୍ ଆଇରନ୍ କପଡ଼ା ତା ନେଇକରି ରଖିଦେଲାନ। ଇସା ମା ରଖ୍ମି ବୋଇଲା, ମୁଇଁ ଯା ରଖିଦେବୁ ଏଟା ବୋଇଲି ଯେ ହଁ ରଖ୍ମି ମା ବୋଇଲା। ତାପରେ ଏଇଟା ପଲେଇ ଆସ୍ନି ଦେଖୁନ୍ ରୁଟି କରବାର୍ ଲାଗି ପରଟା। ତ ଏକା ପରେ କିନା ପରଠା ମୁଇଁ ବେଲି ଦେଇଥିଲି ନ, ଯେତେ ଦରକାର ଯେତେଟା କରବାର୍ ଥିଲା, ତ ସବୁକେ ବେଲି ଦେଇଥିଲି ଆଉ ଏଇଟା କରିଦଉଛେଁ। ଗୁଟେ ଗୁଟେ ଷ୍ଟଫିଂ ନା ବାହାରି ଯାଉଥିଲା ଆର୍ ଗୁଟେ ଗୁଟେ ପୁରା ବଢ଼ିଆ ହଉଥିଲା, କାରଣ ନା ଆଲୁ ଟିକେ ଗଡ଼ବଡ଼ ହେଇଯାଇଥିଲା, ତ ସେଥିର ଲାଗି ଆଲୁ ଟିକେ ବେଶୀ ସିଝି ଯାଇଥିଲା। ତ ବାକି ଟିକେ ବଢ଼ିଆ ହଉଥିଲା। ଆମେ ତ ଆଲୁ ପରଟା କାଣା ବୋଲି ଆମେ ନାଇଁ ଜାନିଥି ବୋଲୁନ୍ ତ। ଏଭେ ଇ ଛୁଆମାନଙ୍କର୍ ଧର୍ମ ଟିକେ ଜାନୁଛୁଁ, କେଭେ ତ ନାଇଁ କରି ଆଲୁ ପରଟା ବୁଆ। ଏଭେ ଇ ମୋବାଇଲରୁ ଦେଖି ଦେଖି ଛୁଆମାନେ ଆଲୁ ପରଟା ଖାଏମୁ ବୋଲି କହେଲେ ସେ ୟୁଟ୍ୟୁବରୁ ସର୍ଚ୍ଚ କରୁଛୁଁ, ସେନୁ ଦେଖିକରି ଫେର୍ କରବାକେ ହଉଛେ। ନାହେଲେ ଆଘୁ ଆମେ ଆଲୁ ଆର୍ ପରଟା ବେଲେ ଆମେ ଆଲୁ ଖଡ଼୍ଟା ଆରୁ ସେ ତିନ୍ କୁଣିଆ କରି ବେଲା ହେଇଥିବା ସେ ପରଟାକେ ଆମେ ବୁଝୁଥିଲୁଁ ଯେ ଇଟା ଆଲୁ ଆଉ ପରଟା ବୋଲିକିରି। ଏଟା ଆମର୍ ମେନ୍ ଖାନା ଥିଲା, ଆଲୁ ଖଡ଼୍ଟା ଆରୁ ପରଟା। ତ ଯେତେବେଲେ ବି ଟିଫିନ୍ ପତର୍ ନେଲେ କିନି ସେଟାକେ ନଉଥିଲୁଁ। ତ ଦେଖୁନ୍, ପୁରା ଲାଲ୍ ଲାଲ୍ କରି ଦୁହି ଆଡ଼ୁ ପୁରା ସେକି ଦେଲିନ। ଆଉ ନା ଏତେ ଗରମ, ଏତେ ଗରମ ଲାଗୁଛେ ଯେ ନି କହୁନ। ଧନ୍ୟବାଦ ସେ ମା ମାନଙ୍କୁ ଯେନ୍ ମାନେ କି ମାନେ ଏତ୍କି ଗରମରେ ରନ୍ଧା ବଢ଼ା କରସନ୍। ମୁଇଁ ବି ଗୁଟେ ମା, ବାକି ଛୁଆମାନେ ବୁଝି ନାଇଁ ପାରନ୍। ମୋର୍ ଛୁଆମାନଙ୍କର୍ ବୋଲି କଥା ନି, କେନ୍ସି ଛୁଆମାନେ ବି ନିକେ ମା ମାନଙ୍କର୍ କଷ୍ଟ ବୁଝି ନି ପାରନ୍। ଯେତେବେଲେ ସେମାନେ ଷ୍ଟେଜ୍ରେ ଥିସନ୍, ସେ ଷ୍ଟେଜ୍କେ ଆଏସନ୍, ସେମାନେ ସେତେବେଲେ ବୁଝି ପାରସନ୍ ଯେ କେତେ କଷ୍ଟ ରନ୍ଧା ଘରେ ରହିକରି ହେତ୍କି ଗରମରେ ନିଆଁ ଝାଁସରେ ରନ୍ଧା ବଢ଼ା କରବାରଟା ହେଲେ କମ୍ କଷ୍ଟ କେଁ? ତ ଦେଖୁନ୍, ହେଥିର୍ ଲାଗି ନିକେ କାହାରି କିଏ ରାନ୍ଧଲାଟାକେ ବାହାନା ବିଖନା ନି କରବେ। ବହୁତ କଷ୍ଟ ସମସ୍ତେ ନା ରନ୍ଧା ବଢ଼ା କରିଥିସନ୍। ତ ହେନ୍ତା ଏ, ତ ବାହାନି ଦେଲେ କିନି ତାର୍ ମନ୍ ବି ଫାଟି ଯାଏସି। ଯେନ୍ ମାନେ ମୁହେଁ କହବାର୍ ଲୋକ୍ ତ ଖାଇବାର୍ ଇଚ୍ଛା ଅଛେ ତ ଖ, ନା ହେଲେ ଭାଗ ବୋଲିକରି କହେବେ। କିନ୍ତୁ ହେଟା ବି ଭଲ୍ ନିସେ। ଆମେ ହଉଛୁଁ ଗୁଟେ ଗୁଟେ ଲକ୍ଷ୍ମୀ, ଘରର୍ ଲକ୍ଷ୍ମୀ ଆମକୁ କହୁଛନ୍। ଆମର୍ କାମ୍ ହେଲା ସମସ୍ତଙ୍କୁ ମାନେ ଖାନା ପିନା ଦେବାର୍ଟା। ଆଉ ଅନ୍ନପୂର୍ଣ୍ଣା ସଉଜିକେ କହୁଛନ୍ କେଁ କହୁନ୍ ତ, କାରଣ ନିକେ ଲକ୍ଷ୍ମୀ ଆମର୍ ହାତେ ଏକା ଅଛନ୍, କାରଣ ହାତେ ଅଛନ୍ ମାନେ ମିନ୍ସ କେହି ଖରାପ ଇଥିରେ ନାଇଁ ନେବେ। ମୁଇଁ ବୋଲଛେ କି ମାନେ ଲେଡିଜ୍ ମାନେ ଗୁଟେ ଗୁଟେ ଲକ୍ଷ୍ମୀ ଆନ୍, ତ ଖାଇବାର୍ ଲାଗି ଜନେକେ ଦେମା ଯଦି ବେଲେ ବି ଭଲ୍ କରି ଟିକେ ମୁଠେ ରାନ୍ଧି କରି ଦେଲେ ମାନେ ସେମାନେ ବି ଖୁସ୍, ପେଟ୍ ବି ସେମାନଙ୍କର ପୁର୍ଲା। ଆଉ ଇ ଲୋକ୍ ବି ଯେନ୍ ଖାଇବାର୍ ଲାଗି ଦେଇଥିବ ନା, ଇ ଲୋକ୍ ବି ସେମାନେ ଯଦି ଭଲସେ ଖାଇବେ ବେଲେ ଇ ଲୋକର୍ ମନ୍ ବି ଖୁସ୍ ଲାଗ୍ସି। ତ ହେଟା ମୁଇଁ କହୁଛେଁ। ମାନେ ଜନେକେ ଖାଇବାର୍ ଲାଗି ଦେମା ବେଲେ ଯାହିଁ ତାହିଁ କରି ତ ରାନ୍ଧି କରି ଦେଇ ନି ପାରୁ ନା, ସେଟା ଖାଇବାର୍ ବି ନଷ୍ଟ ହେବା। ଦେଖୁନ୍, ନଷ୍ଟ ନି ହେବା କେନ୍, ଯଦି ନି ଖାଇଲେ ଫିକ୍ବେ। ତ ସେଥିର୍ ଲାଗି ଯଦି ରନ୍ଧା ବଢ଼ା କଲେ ଭଲ୍ କରି କରବାର୍ କଥା, ଯେନ୍ତା କି ସମସ୍ତେ ଖାଇ ପାରବେ, ମନ୍କେ ରୁଚବା। ତ ରହେଲି, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓ। ଆଜିର୍ ଭିଡ଼ିଓ ଯଦି ଭଲ୍ ଲାଗିଛେ, ଲାଇକ୍, କମେଣ୍ଟ ଆଉ ନୂଆ ଥିଲେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ରହେଲି, ଜୟ ଜଗନ୍ନାଥ, ଗୁଡ୍ ନାଇଟ୍।